ମୋର୍ କଲବଲିଆ ବାଞ୍ଚୁଲିଆ ଗୋ, ଜଞ୍ଜାଲେ ନାଇଁ ପଡ଼ ଗେହ୍ଲା। ହେଟା ଭଲ୍ କାମ୍ ନୁହେଁ ସେ, ହେନ୍ତା ନାଇଁ କର ଭା। ୱାଓ। ହେ ତମକୁ ପର ପିତି ପିତି ନାଇଁ ଲାଗେ କାଁ ଗୋ? ତମକୁ ପର ପିତି ପିତି ନାଇଁ ଲାଗେ କାଁ ଗୋ? ତୁମେ ତ ସୁନା ରଜା ଘର୍ ପିଲା। ଦେଖ ତ, ଇ ଗଦା ସବ୍ ବୁଢ଼ୀ ବୁଢ଼ା ଲୋକ୍ ରେ ବୁଆ, ହେନ୍ତା ନାଇଁ ହେବୁ। ହେନ୍ତା କାଁ? ହେ ମୋର୍ କଲବଲିଆ ବାଙ୍କୁଲିଆ ଗୋ, ଜଞ୍ଜାଲେ ନାଇଁ ପଡ଼ ଗେହ୍ଲା। ବାବୁ ଗୋ। ଭଲ୍ ପାଇବାଟା ଖରାପ ନୁହେଁ ସେ। ହଁ। ହେଲେ ଲୋକମାନେ ହିଁ ଖରାପ କରିଦେସନ୍। କେନ୍ତା? କହିଦେମି? ହଁ। ଭଲ୍ ପାଇବାଟା ଖରାପ ନୁହେଁ ସେ ତ, ବିଗିଡ଼ି ଯାଏସି ମାଏ ଗୋ ରାଜା, ବିଗିଡ଼ି ଯାଏସି ମାଏ। ମାଇ ଭଣଜାରେ ପାପ ପିରତି, ଲୋକ୍ ବଲେବେ କାଉଁ ଗୋ ପିଲା, ଲୋକ୍ ବଲେବେ କାଉଁ ଏ। ମାଇ ଭଣଜାରେ ପାପ ପିରତି, ଲୋକ୍ ବଲେବେ କାଉଁ ଗୋ ପିଲା, ଲୋକ୍ ବଲେବେ କାଉଁ ଏ। ମାଇ ଭଣଜାର ପାପ ପିରତି, ଲୋକ୍ ବଲେବେ କାଉଁ ଏ ଗୋ ପିଲା, ଲୋକ୍ ବଲେବେ କାଉଁ ଏ। ମୋର୍ ବାଞ୍ଚୁଲିଆ ଗୋ କଲବଲିଆ, ମୋର୍ ମଲମଲିଆ ଗୋ କଲବଲିଆ। ତୁମେ ତ ସୁନା ରଜା ଘର୍ ପିଲା। ବୁଢ଼ୀ ବୁଢ଼ା ଲୋକ୍ ହେନ୍ତା ନାଇଁ ହେ ଆବୁ, ଚାପି ଦେବେ ଯେ ପେଁ କରବୁ। ଇଟା କେତେ ଦିନର ଗୋ ବନ୍ଦ ହେଇକି ପଡ଼ିଛେ, ପଇଲୁ ବୋଲେ କୁହିଁ ଡୁମୁରିକି ହେନେ ନ ମରବୁ, ନାଇଁ ଆସିବାର ଉପରକେ ଆ। ସତେ କା? ମାମୁ ଗୋ, ଏ ମୋର୍ କଲବଲିଆ, ବାଙ୍କୁଲିଆ ଗୋ, ଜଞ୍ଜାଲେ ନାଇଁ ପଡ଼ ଗେହ୍ଲା। ବାବୁ ଗୋ, ଇ କଥା କହିଦେବ ବେଲେ ତମର ମାଇକେ ଆନିଦେମି। ଆଗୋ, ରାଧା କିଏ? ହଏ। କୃଷ୍ଣ କିଏ ଜାଣୁଛ? କିଏ ଗୋ? ଶୁଣ। ହଁ, ହଁ। ଲହରୀ ଲତା ମୋର୍ ଭିତିରି କଥା ଗୋ। ହଁ। ଜାନିଥ ଦୂତୀ ସଜନୀ। ହଁ ବାପା। ଗଜ ମୁକୁତା ମୋର୍ ପ୍ରେମର କଥା ଗୋ, ଶୁଣୁଥ ଦୂତୀ ସଜନୀ। ଆଗୋ ସତ୍ୟ ଯେ ତପି ତ୍ରେତା ଯୁଗେ କୋପି ଗୋ, ଦ୍ୱାପର ଯୁଗେ ଗୋପୀ। ହେନ୍ତା କାଁ? ଲହରୀ ଲତା ମୋର୍ ଭିତିରି କଥା ଗୋ, ଜାନିଥ ଦୂତୀ ସଜନୀ। ଗଜ ମୁକୁତା ମୋର୍ ପ୍ରେମର କଥା ଗୋ, ମାନିର ଦୂତୀ ସଜନୀ। ଜାଣିଛ କେଁ? କାଁ ହେଇଛେ ଗୋ ପିଲା? ଆଗୋ 16 ସହସ୍ର ଗୋପ ନାରୀ। ହା, ହା। ପୂର୍ବରେ ଅଛନ୍ତି ମତେ ବରି। ହଁ ଗୋ। ମୁଁ ତାଙ୍କ ପୁରାଇବି ଆସ। ହାୟ। ସେ ମୋର ଭକତ ବିଶ୍ୱାସ। ହା, ହା। ଶୁଣ, ଏ ଧନ। ଶୁଣୁଛେ ଗୋ ପିଲା। ଆଗୋ ଗୋପୀମାନେ ଯଦି ତାରା ହେବେ ଦୂତୀ ଗୋ, ରାଧା ହେବେ ପୂର୍ଣ୍ଣଚାନ୍ଦ। ଯେତେ ଭକ୍ତ ଭାବ, ଯେତେ ଭକ୍ତ ଭାବ ଅତୁଟ ସମ୍ପର୍କ ଗୋ, ରାଧା ପ୍ରେମ ପୂର୍ଣ୍ଣାନନ୍ଦ। ଗୀତେ କହି ଦେଇ ଆବେ ବାନ୍ଧି ହୋଇ ଗୋ ରାଧା ପାଦ ଧରି। ଆଗୋ ଦୂତୀ, ଧନ୍ୟ ସେ ଭାନୁ ନନ୍ଦିନୀ ବା ଦୂତୀ, ମାନି ଯ ଦୂତୀ ସଜନୀ। ଲହରୀ ଲତା ମୋର ଭିତିରି କଥା ଗୋ, ଜାନିଥ ଦୂତୀ ସଜନୀ। ଲୋକେ କାଁ ବଲସନ୍? ମାଇ ବଲୁଛେ କୃଷ୍ଣ। ହଁ। ଆର୍ ତାର୍ ସାଙ୍ଗେ ପିରତି କରୁଛେ। ହେଇଥିବା ବୁଆ। ଆରେ କୃଷ୍ଣ ମାଇ ବଲୁଛନ୍। ଆର୍ ତାର୍ ମାଇର୍ ସାଙ୍ଗେ ପିରତି କରୁଛେ ବଲସନ୍। କସମ୍ ନା ଆଜ୍ଞା? ହେଲା, ଆରେ କାଣା ହେଇଛେ ଦେଖ। ହଁ, ହଁ। ରହ ରେ ବାବୁ। କାଁ ହେଲା ଯେ କହେସନ୍? କାଁ ହେଲା ଦେଖ? ଯେତେବେଲେ ବୃଷଭାନୁ ରାଜା ଘରନେ ରାଧା ଜନ୍ମ ହେଇ ରହିଥିଲେ, ସତେ କା? କାଣା ଘଟିଥିଲା ଜାନିଛ? କାଁ ଗୋ? 3 ଦିନ 3 ରାଏତ୍। ହାୟ, ହାୟ। ରାଧା ଆଖି ନାଇଁ ଦେଖି। ବା କାଁ ହେଲା ଗୋ ପିଲା? କୃଷ୍ଣ ଗଲାକେ ଯାଏ ରାଧା ଆଖି ଦେଖିଛନ୍। ସତେ କା? ଜାନି ପାରୁଛ କି ନି? ହଁ, ହଁ। ଶୁନିଛ କି ନି? ଶୁନିଛେ। କିପରି ଭାବ ଭକ୍ତି ଦେଖ। ହଁ, ହଁ। ଆର୍ କାଁ ବୋଲୁଛ ତୁମେ? ଏଇ! ଏ ଧନ, ଯେତେବେଲେ ରାଧା 3 ଦିନ 3 ରାତ ଆଖି ନାଇଁ ଦେଖି, କୃଷ୍ଣକେ ଦେଖଲାକେ ଯା, ସେ ଆଖି ଖୋଲିଥିଲେ। ଧନ୍ୟ ସେ ଭାନୁ, ଧନ୍ୟ ସେ ଭାନୁ, ଧନ୍ୟ ସେ ଭାନୁ ନନ୍ଦିନୀ ଗୋ ଦୂତୀ, ମାନିର ଦୂତୀ ସଜନୀ। ଏ ଲହରୀ ଲତା ମୋର, ଏ ଭିତିରି କଥା ଗୋ, ଜାନିଥ ଦୂତୀ ସଜନୀ। ଆରେ ବିନ ମେଘକେ, ଆରେ ବିନ ମେଘକେ ବରସୁଥିସି ପାନି ଗୋ ଦୂତୀ ନନି। ହେ ଗୋରିଆ ରୂପରେ ବାଜିଗଲା ଗିନି। ମୋର୍ କଥା ପରେ ମାନି ଦୂତୀ ଯିବ ରାଧାରପୁର। ଆରେ ଭାବ ପିରତି ଅଛେ ବୋଲି ମୋର୍ କଥା ବୋଲେ ମାନି ଦୂତୀ ଯିବ ରାଧାରପୁର। ଭାବ ପିରତି ଅଛେ ବୋଲି ନାଇଁ କରବ ପର। ବାବୁରେ ଲିଟି, ଆରେ ଝଲମଲସି। ଝଲମଲସି ଯମୁନାର ପାନି ଗୋ ଦୂତୀ ନନି, ଗୋରିଆ ରୂପରେ ବାଜିଗଲା ଗିନି। ଝଲମଲସି ଯମୁନାର ପାନି ଗୋ ଦୂତୀ ନନି, ଗୋରିଆ ରୂପରେ ବାଜିଗଲା ଗିନି। ଶୁଣିଥ, ମୁଇଁ ସମ୍ବଲପୁରୀ ଗାଇମି ବି ସତ୍। ହଏ, ହଏ। ହେଲେ ସମ୍ବଲପୁରୀରେ ବିଷୟବସ୍ତୁ ଲାଗୁଥିବା। ହଁ, ହଁ। ସମ୍ବଲପୁରୀରେ ବିଷୟବସ୍ତୁ ଲାଗୁଥିବା, ଶୁଣୁଥ। ହଁ ଗୋ ପିଲା। ଏ ଯୁଗେ ଯୁଗେ ସ୍ତ୍ରୀ ପୁରୁଷ ନେଇ ଅବତାର। କେନ୍ତା କରି ଭୁଲି ପାରମି, କର ଗୋ ବିଚାର, ଟିକେ କର ଗୋ ବିଚାର। ଯୁଗେ ଯୁଗେ ସ୍ତ୍ରୀ ପୁରୁଷ ନେଇ ଅବତାର। ହଏ ଗୋ। କେନ୍ତା କରି ଭୁଲି ପାରମି, କର ଗୋ ବିଚାର, ଟିକେ କର ଗୋ ବିଚାର। ଆନତେ ଗୋ ବା, ନାଇଁ ବା। ତ୍ରେତୟାରେ ବର ଦେଇଥିଲେ ହନୁମାନ ବୀର। ଦ୍ୱାପରରେ ଚନ୍ଦ୍ରସେନ ମାମୁଁ ହେଲେ ମୋର ଗୋ, ମାମୁଁ ହେଲେ ମୋର। ଭରି ଦେବୁ, ହେନଟା ଆନିକିରି ହେନେ ଥୁଇ ଦେବୁ। ଆଗୋ, ଆର୍ ତମେ କାଣା ହେଇଥିଲ ଜାଣିଛ? ସୁବର୍ଣ୍ଣ ସୀତା ହେଇଥିଲ ଗୋ ଦୂତୀ ମୋର। ସେତୁ ବନ୍ଧ ବାନ୍ଧିଥିନା ହେ କନିଆ ବର। ସୁବର୍ଣ୍ଣ ସୀତା ହେଇଥିଲ ଗୋ ଦୂତୀ ମୋର। ସେତୁ ବନ୍ଧ ଝଲମଲ ଝଲମସି ଯମୁନାର ପାରି ଦୂତୀ ଡୋରି ବାଜିଗଲା ଗିନି। ଝଲମସି ଯମୁନାର ପାନି ଦୂତୀ ନନି ଗରିଆ ରୂପରେ ବାଜିଗଲା ଗିନି।